ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ମା ବନଦୁର୍ଗା। ଆଜି ହଉଛେ ଗୁରୁବାର, ପୂଜା ପୂଜି ସବୁ ସରିଗଲାନ। ଇହାଦେ ନାସ୍ତା ସମସ୍ତେ କରି କରି ଗଲେନ। ଅନନ୍ୟାର ଦିହ ଭଲ୍ ନାଇନ, ମାତା ହେଇଛନ୍ ଯେ ଘରେ ଅଛେ। ଆଉ ବାବୁ ବି ଶୋଇକରି ଉଠଲାନ, ଘରେ ଅଛେ, ଖେଲୁଛେ। ଆର୍ ଆଜି 3 ନମ୍ବର୍ ପାଲି, ସମସ୍ତେ କେନ୍ତା କଲେ କହେବେ। ମୁଇଁ ଭଲ୍ ସମସ୍ତେ କଲି ଭଲରେ। ଆଜି ଗୁଟେ ସେୟାର୍ କରମି ଫେସ୍ ୱାଶ୍‌ର, ଆଉ ଦୁଇଟା ଫେସ୍ ୱାଶ୍‌ର ସେୟାର୍ କରମି, ଆଉ ବଲାଙ୍ଗୀରରୁ କାଣା ଆନଲି ଯେ ସେଟା ବି ଦେଖାମି। ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣଙ୍କୁ ଯେନ୍ ଫେସ୍ ୱାଶ୍ ବିଷୟରେ କହେମି ବୋଲିଥିଲି, ସେଟା ଜୟର ଫେସ୍ ୱାଶ୍ pH 5.5, ଯେନ୍ଟା ଆମ ସ୍କିନ୍ ଲାଗି ବହୁତ ଦରକାରୀ ଏ, କିଛି ହାର୍ମ ନାଇଁ କରେ। ଆଉ ଇ ଫେସ୍ ୱାଶ୍ ବହୁତ ଦିନୁ ଲଗଉଛେଁ, ଦେଖୁନ୍ ସରିଗଲାନ, ହେଲାନ ମାସେ 2 ମାସ ହେଇଗଲାନ। ଏଟା ବହୁତ ହି ଭଲ୍ ଲାଗ୍ସି, ପୁରା ଡ୍ରାଏନେସ୍‌ଟା ଲାଗେନି ଯେ ସେଥିର୍ଲାଗି ବେଶୀ ଭଲ୍ ଲାଗ୍ସି। ଆଶା କରୁଛେଁ ଆଉ ଗୁଟେ ବି ଆନି ପକାମି। ବାୟୋଟିକ୍‌ର ଫେସ୍ ୱାଶ୍ ବହୁତ ହି ଭଲ୍, ଏଟା ବି ଭଲ୍ ଲାଗ୍ସି। ଏଟା ବି ଡ୍ରାଏନେସ୍ ଫିଲ୍ ନାଇଁ କରେ, ମଏଶ୍ଚରାଇଜିଂ ଆଉ ଗୁଟେ ଯେନ୍ଟା ଡେଲି ୟୁଜ୍ କରସି, ଏଟା ଜୟର ହାଇଡ୍ରା ରିଫ୍ରେଶ୍, ଯେନ୍ଟା ଜିରୋ ଅଏଲ୍ ମଏଶ୍ଚରାଇଜର୍। ପୁରା ବହୁତ ଭଲ୍ ଲାଗ୍ସି ଏଟା ବି, ପୁରା ଅଏଲ୍ ଫିଲ୍ ଲାଗେନି। ଆପଣମାନେ ବି ୟୁଜ୍ କରିପାରବେ ସେଟା, ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲା ବେଲେ ମତେ କହେବେ କମେଣ୍ଟରେ। ଆଉ ଗୋଟେ କହୁଥିଲି କି ବଲାଙ୍ଗୀରରୁ ମୁଇଁ କାଣା ଆନିଥିଲି ଗୋଟେ, ସେଟା ଗୋଟେ କୁର୍ତ୍ତି ଗୋଟେ ଆନିଥିଲି। କିଛି ବି ଏନ୍ତି ନାଇଁ ମିଲଲା, ବାହାରକେ ଛାଡ଼ି ଦଉଥି ବେଲେ ଅସୁବିଧା ହେଲା, ସେଥିର୍ଲାଗି ଖାଲି କୁର୍ତ୍ତି ଗୋଟେ ଆନି ପାରଲୁ ହେନ୍ତା। 3 ନମ୍ବର୍ ପାଲି କେନ୍ତା ଗୁରୁବାର, ମାନବସା ଗୁରୁବାର ମନାଲେ ଯେ ପ୍ଲିଜ୍ କହେବେ କମେଣ୍ଟରେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ, ଯେନ୍ଟା କି ମୋଟିଭେଟ୍ ମିଲବା ଆଉ ଇନ୍ସପାୟାର୍ ହେଇକରି ଆଉ ଚ୍ୟାନେଲ୍ ଆଗ୍କେ ବନାମି, ଭିଡ଼ିଓ ମାନେ ଛାଡ଼ମି। ସେଥିର୍ଲାଗି ହିଁ ମୁଇଁ ଭିଡ଼ିଓ ନାଇଁ ଛାଡ଼ି ପାରୁଛେଁ। ଆଉ ଏକ୍ଲା ହେଇଯାଏସି, କାମ୍ ବି ବେଶୀ ହେଇଯାଏସି ବେଲେ ଅସୁବିଧା ହେଇଯାଏସି। ଲମ୍ବା ହାତ ଅଛି ଆଉ ରାଉଣ୍ଡ ସେପ୍‌ର ଅଛି। ଅନନ୍ୟା ଲାଗି ଆନମି କହୁଥିଲି ଯେ ଛୁଆମାନଙ୍କରଟା ନାଇଁ ରଖୁଁ କହିଲେ ଯେ ବାଧ୍ୟ କରି ଗୁଟେ ହେଲେ ନୁ କହିଲୁ। ଦୁକାନେ ଯାଇଥିଲୁ ବେଲେ ସମସ୍ତେ ଯେତେ ଥିଲୁ ଆମେ ସମସ୍ତେ ଗୁଟେ ଗୁଟେ ଆନଲୁ ବେଲେ ଆନଲି ଗୁଟେ। ମ୍ୟାରେଜ୍ ପରେ ତ ନାଇଁ ପିନ୍ଧି, ଏଇଟା ଗୁଟେ ଫାର୍ଷ୍ଟ ପିନ୍ଧମି। କେବେ ବାହାରକେ ଗଲେ କି ପିନ୍ଧା ପିନ୍ଧି କରମି। ଲାଷ୍ଟ ଟାଇମ୍ ଆଉ ଗୁଟେ କଥା କହୁଥିଲି କି ଏ ଫେସ୍ ୱାଶ୍‌ଟା ୟୁଜ୍ କରବେ, ଜୟର ଯେନ୍ଟା ଦେଖାଲି, ବହୁତ ହି ଭଲ୍ ଲାଗୁଛେ। ଟୋଟାଲି ଡ୍ରାଏନେସ୍ ଫିଲ୍ ନାଇଁ ହେବା ଆଉ ମଏଶ୍ଚରାଇଜିଂ ଟାଇପ୍‌ର ଲାଗୁଛେ, ନା ମଏଶ୍ଚର୍ ଦଉଛେ, ଭଲ୍ ଲାଗୁଛେ। ସେଇଟା ୱିଣ୍ଟର୍ ସିଜନ୍‌ରେ ବହୁତ ହି ଭଲ୍ ଲାଗୁଛେ। ମୁଇଁ ତ ପୁରା ସରିଗଲାନ, ହେଲାନ ୟୁଜ୍ କଲି, ଆଉ ଗୁଟେ ବି ମଗେଇଦେମି କହୁଥିଲି, ଅନଲାଇନ୍‌ରୁ ମଗେଇଥିଲି, ଭଲ୍ ରେଜଲ୍ଟ ଦଉଛେ।